ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡ଼ିଓ ସ୍ୱାଗତ। ଆଜକା ହଉଛେ ଆମର୍ ଲକ୍ଷ୍ମୀ ପୂଜାର ଲାଷ୍ଟ ଦିନ। ହେଥିର୍ ସକାଲୁ ସକାଲୁ ପଣ୍ଡିତ ବାବୁ ଆସିକରି ତାଙ୍କର ପୂଜା ପାଠ କରବାଟା ଟିକେ ଷ୍ଟାର୍ଟ କରିନେଲେ। ଆର୍ ମୋର୍ କାକା ଘରେ ପୂଜା ପେଣ୍ଡାଲ ଟିକେ ପଲେଇ ଆଇଲି, ପଣ୍ଡିତ ବାବୁ ତାଙ୍କର ମନ୍ତ୍ର ମନ୍ତ୍ର ଗାଇବାଟା ଷ୍ଟାର୍ଟ କରିନେଲେ। ଆର୍ ଆଜକା ସକାଲୁ ସଙ୍କୀରଲେ ଅନ୍ନକୂଟର ବ୍ୟବସ୍ଥା କରାହେଇଥିଲା, ହେଲେ ପିଲାମାନେ ସକାଲୁ ସକାଲୁ ତୁନ୍ ଶାଗ୍ କାଟବାଟା ଷ୍ଟାର୍ଟ କରିନେଲେ। ତାରପରେ ଚୁଲ୍ହାନ ରାନ୍ଧବାଟା ଷ୍ଟାର୍ଟ କରିନେଲେ। ଆର୍ ଦେଖୁନ୍ ଦେଖୁନ୍ ଦାଏଲ୍ ଖଟା ରେଡି କରିନେଲେ। ହେଲେ ଇ ସବୁ ସଫାସୁଫି କରବାର୍ ଲାଗି ଆମର୍ ଛୁଆମାନଙ୍କୁ କୁହାହେଇସି ବେଲେ ସେଟା ବି ପୁରା ବଢ଼ିଆ ହିସାବେ କରୁଛନ୍। ତାରପରେ ଇଏ ଦେଲେ ମୁଇଁ ପୂଜା ପେଣ୍ଡାଲ ଖେଲି, ମହାପ୍ରଭୁ ଗଧାବାଟା ଷ୍ଟାର୍ଟ କରିନେଲେ। ଆର୍ ମହାପ୍ରଭୁ ଗଧେଇ ସାରଲେ କି ଆରତି କରବାଟା ଷ୍ଟାର୍ଟ କରିନେଲେ। ଆର୍ ଆମର୍ ଭଗବାନ ମାନେ ଟିକେ ମଡର୍ନ ଜମାନା ବେଲେ ପରଫ୍ୟୁମ୍ ଟିକେ ଟିକେ ମାଖିନେଲେ। ତାରପରେ ସବୁ ପୂଜା ପାଠ ସରିଲେ, ସବ୍ ବିସର୍ଜନ ଦେବାର୍ ଲାଗି ପଲେଇ ଆଇଲେ। ଆର୍ ପଣ୍ଡିତ ଯେନ୍ତା କହିଲେ କି ସବ୍ ଏକାଥରେ ବିସର୍ଜନ ଦେଇନେଲେ। बोलो लक्ष्मी माता की। ତାରପରେ ସମକୁ ବସେଇଲେ ପଣ୍ଡିତ ମାନେ, ଚାଉଲ ଆର୍ ପାଏନ୍ ଟିକେ ଟିକେ ଆଙ୍କୁ ସମକୁ ଝିଟି ନେଲେ। ତାରପରେ ପଣ୍ଡିତ ବାବୁ ସବୁଥିରୁ ମେନ୍ କଲସ୍କେ ଆନିକିରି କର୍ତ୍ତାକେ ଧରେଇନେ ବେଲେ ଆମେ ବାହାରି ଗଲୁ ସବୁ କଲସ୍କେ ଉହ୍ଲେଇ ଯିବାର୍ ଲାଗି। ଆର୍ ଇନକେ ଆସୁନ୍ ଚାଲ, ପହଲାରୁ ପହଲେ କର୍ତ୍ତା ମାନେ ତାଙ୍କର କଲସ୍ ମାନେ ଉହ୍ଲେଇ ନେସନ୍ ବେଲେ ବାକି ଲୋକ୍ ବି ତାଙ୍କର କଲସ୍ ମାନଙ୍କୁ ଉହ୍ଲେଇ ନେସନ୍। ତାରପରେ ପୂଜା ପେଣ୍ଡାଲକେ ପହଞ୍ଚିଲା ପରେ ପଣ୍ଡିତ ଲକ୍ଷ୍ମୀ ମାର୍ ଚୁରି ବାଣ୍ଟୁଛନ୍ ଯେ ମେହେଜି ମାନେ କେନ୍ତା ହଉଛନ୍ ଯେ କାଣା କହେବ। ଆର୍ ଯେତେବେଲେ ପୂଜା ପେଣ୍ଡାଲ ମା ଲକ୍ଷ୍ମୀ ଘରକେ ଆନଲେ, ଗୋଡ଼ ଟିକେ ବି ଧୁଇ ନେଲେ। ତାରପରେ ସବୁ ସରଲା ପରେ ମତେ ଭୋକ୍ କରୁଥିଲା, ମୁଇଁ ଆସିକିରି ଖାଇନେଲି। ଆର୍ ଯେତେବେଲେ ବେଲ୍ ବୁଡ଼ି ଗଲା, ଟ୍ରାକ୍ଟର ଟ୍ରଲି ପଲେଇ ଆଇଲା ବେଲେ ମୂର୍ତ୍ତିକେ ଟ୍ରାକ୍ଟର ଉପରେ ଲୋଡ କରିନେଲୁ। ଆର୍ ଛୋଟ ଗୋଟେ ଡିଜେ ଆନିକିରି ଯାଇକିରି ବିସର୍ଜନ କରିନେଲୁ। ତାରପରେ ମୁଇଁ ପଲେଇ ଆଇଲି ଘରକେ। ବାକି ଫିର୍ ନେକ୍ସଟ ଭିଡ଼ିଓ ନୁ। ଜୟ ଜଗନ୍ନାଥ।